ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଆଜି ହେଇଗଲାନ ବୁଧବାର, ଆଉ ଫେରି କାର୍ତ୍ତିକ ପୂର୍ଣ୍ଣିମା ଆଜି। ତ ଆଜି ସମସ୍ତେ ଡଙ୍ଗା ଭୁଲି ଯିମୁ, ସମସ୍ତେ ଡଙ୍ଗା ଭୁଲାମା, ଆମେ ଏକଲା ନାଇଁସି। ତ ଆଜି ଗୁଟେ ବହୁତ ଖୁସ୍ ଲାଗୁଛେ, ଭଲ୍ ଲାଗ୍ସି ନି ଗୁଟେ ଗୁଟେ ଏନ୍ତା ଦିନ୍ ଆସ୍ଲେ ତାମାନେ ଏତେ ଖୁସି ଲାଗ୍ସି ନାଇଁ କହନ। ମତେ ତ ଆଜି ବହୁତ ଖୁସ୍ ଲାଗୁଛେ। ବେଲେ ଇଟା ଯିବାର୍ ଲାଗି କିନି, ସେ ବତୀ ମାନେ ଟିକେ ଅଛି, ବେଲେ ତାକେ ବତରେଇ ଦେମି ବୋଲିକିରି ଘିଅ ଟିକେ ତତେଇ ଦଉଛେଁ। ଏଇଟା ଗ୍ୟାସ୍ ଗୁସି ଆଜି ପୁଛିଛେଁ। ତ ସକାଲୁ ସକାଲୁ କଲେ ଠିକ୍ ହେସି ନାଇଁ କେଁ, ପଛେ କଲେ କାଁ ହେସି କି ସବୁ ଲିତା ଲୁତି ହେଇଯାଏସି, ଭାତ୍ ଭୁତି ଉଷନା ପାଗ୍ ହେଇଯାଏସି ଚୁଲି ଚୁଲା, ବେଲେ ଫେର୍ ପୁଛିକିରି କରବାର୍ ଲାଗି ଗଧା ଲାଗ୍ସି। ତ ସେଥିର୍ଲାଗି ମୁଇଁ ଭାବଲି ସକାଲୁ କରିଦେସି ବୋଲି। ଏଇଟା ଗଧା ପଧା ସାରଲି ଆଉ ଏଟା ଘିଅରେ ବତରେଇ ଦେମି। ଘିଅରେ ବତରେଇ ଦେଇଥିଲେ ଆରୁ ମାନେ ପୂଜା କଲା ବେଲେ ନାଇଁ କେଁ ଠିକ୍ ସୁବିଧା ହେସି, ଝାଏଁ ଝାଏଁ ହେସି। ଆଉ ହେନ୍ତି ଅଲଗା ଅଲଗା ରଖିଥିବ ବେଲେ ସେ ଫେର୍ ଘା ସେ ପୂଜା କଲା ଟାଇମ୍ରେ ଫେର୍ ଘା ଘି ଦିଅ, ବୁତର କର ବେଲାଲକି ଟିକେ ଭଲ୍ ନାଇଁ ହୁଏ। ବେଲେ ଇଟା ତାପରେ ଏହାନି ରେଡ଼ି ହେଇକିରି ବାହାରମୁ। ସିଦ୍ଧି ଶୁଇଛେ ଆଜ୍ଞା, ଯେ ଗଲେନ ତାକୁ ଉଠ ଉଠ ବୋଇଲି, ଶୁଇଥିଲେ, କଦରୁଥିଲେ। ଆଉ ହେନ୍ତି ବି ତ ପୁରା 7 ବାଜି ଥିଲାନ ଇଟା। ଆଜି ବଢ଼େପୁର ଟିକେ ଯିମୁ ବୋଲି ଭାବିଥିଲି, ବାକି ମାନେ 6 ବଜେରୁ ଯିମୁ ଡଙ୍ଗା ହୁଲି ବୋଲିଥିଲି। ଡଙ୍ଗା ହୁଲି କାଣା ସକାଲୁ ସକାଲୁ ହେଲେ ଟିକେ ଭଲ୍ ଲାଗ୍ସି, ଫେର୍ ଲେଟ୍ ହେଇଗଲାନ। ତ ଏଟା ମୁଇଁ ଘରର୍ ପୂଜା ପୂଜି ବି ସାରିଦେଲି। ତ ଘରର୍ ପୂଜା ସାରିଲି, ତୁଲସୀ ଗଛର୍ ପୂଜା ବି ସରଲା ମୋର୍। ଆରୁ ଇଟା ଡଙ୍ଗା ମାନେ ଦେଖ, ଦୁଇଟା ଡଙ୍ଗା ଆନିଥିଲୁ। ଆଜ୍ଞାକର୍ ଲାଗି ନାଇଁ ଆନି, କାଁ ହେଲା ଯେ ବେଲେ ଆଜ୍ଞା ଯାଇଥିଲେ ସେ ହସ୍ପିଟାଲ୍ କାମରେ, ବେଲେ 2 ଦିନ୍ ସାଡ଼େ ରହିଥିଲେ, ତ ଆଜି ଆସ୍ମି ବି ନା ଆସ୍ମି ବୋଲିଥିଲେ। ତ ସେଥିର୍ଲାଗି ସିଦ୍ଧି ଲାଗି ଆର୍ ମୋର୍ ଲାଗି ଦୁଇଟା ଡଙ୍ଗା ଇଟା ଆନିଥିଲୁ। ବେଲେ ଇଟା ଫେର୍ ଆଜ୍ଞା ଆସ୍ମି ବୋଇଲେ ତ ବାଟୁ ଘିନିଦେମୁ ନ, ବାଟୁ ବେଲେ ମନ୍ଦିରେ ବି ବିକୁଥିସନ୍, ତ ମନ୍ଦିରେ ବି ହେନ ଘିନିଦେମୁ। ଆଉ ଇଟା ମୁଇଁ ତ ପୁରା ରେଡ଼ି ହେଇଗଲିନ, ଶାଢ଼ୀ ସୁଢ଼ା ପିନ୍ଧିକିରି ଆଉ ପୁରା ବାହାରି ଗଲିନ। ସେ ସିଦ୍ଧି ଆରୁ ତାର୍ ବାପା ବାହାରୁଛନ୍, ରେଡ଼ି ହଉଛନ୍। ତ ଇଟା ମୁଇଁ ବାହାରି ସାରିଲିନ, ଯେହେତୁ ମୋର୍ ଇଟା ପୂଜାରେ ଯେତ୍କି ସାମାନ୍ ଲାଗ୍ବା, ଡଙ୍ଗା ହୁଲାମୁ ଯେନ୍, ତ ସବୁ ସାମାନ୍ ଯେନ୍ ଯେନ୍ଟା ଲାଗ୍ବା ସେଟା ମୁଇଁ ଏଥିରେ ଆଗରୁ ପୁରା ରେଡ଼ି କରି ରଖିଦେଇଛେଁ। ଆଉ ମୋର୍ କାମଟା ପଟି ଯାଇଥିବା, ନାହେଲେ ଆଜ୍ଞା ଫେର୍ ରଡ଼ବେ ତାହେରୁ, ଆରୁ ସବୁ ରେଡ଼ି ନାଇଁ କରି ବୋଲବେ। ତ ସେଥିର୍ଲାଗି ମୁଇଁ ଡଙ୍ଗା ବାହାର କରିଦେଲି, ଆଉ ଦୀପ ଯେନ୍ ଯେନ୍ଟା ନେବାର୍ କଥା ସବୁ ନେଇଗଲି। ଆଉ ଇଟା ବ୍ୟାଗ୍ରେ ଭରିଦେମି। ବ୍ୟାଗ୍ରେ ଭରିଦେଲେ କାଁ ହେବା କି ଧରବାର୍ ଲାଗି ସୁବିଧା ହେବା। ତ ମନ୍ଦିର୍, ତାମାନେ ମନ୍ଦିର୍ ବି ଯିମୁ ବୋଲଛୁଁ। ମନ୍ଦିର୍ ବେଲେ ରାମେଶ୍ୱର ମନ୍ଦିର୍ ଯିମୁ, ଆମର୍ ସୋନପୁରର। ତ ରାମେଶ୍ୱର ମନ୍ଦିର୍, ସୁବର୍ଣ୍ଣ ମେରୁ ମନ୍ଦିର୍, ସୁରେଶ୍ୱରୀ ମନ୍ଦିର୍, ତିନି ମନ୍ଦିର୍ କିନି ପୁରା ପାଖେ ପାଖେ ଅଛେ। ଡଙ୍ଗା ଧରିଛେ, ଆର୍ ଗୁଟେ ଧରମା ତୁମର୍ ଲାଗି। ଏ ଧର୍ମ ଡଙ୍ଗା ଧର। ଡଙ୍ଗା ଉଡ଼ି ବି ଦବ। ଭିଡ଼ିଓ କରୁଛେ। ଗୁଆ ପାନ ଧରିଛେ। ଦୀପ ଧରିଛ? ଦୀପ ବି ଧରିଛେ। ବୋଇଲେ ଇଟା ପହଞ୍ଚି ଗଲୁ ମନ୍ଦିର୍କେ ଆଉ ମହାନଦୀକେ। ତ ନଦୀରେ ଡଙ୍ଗା ହୁଲାମୁ ଇହାଚିନି। ଆଜ୍ଞା ହେନୁ ଘିନଲେ ଡଙ୍ଗା ଗୁଟେ ଘିନଲୁ ସେନୁ, ଆଉ ଧର୍ମ ଡଙ୍ଗା ଲେଖା ହେଇଛେ ସେଥିରେ। ବୋଇଲେ ସେନୁ ଡଙ୍ଗାଟେ ଘିନଲୁ, ଆଉ ଏଟା ଯାଉଛୁଁ ନଦୀ ଆଡ଼େ କରବାର୍ ଲାଗି, ମାନେ ଡଙ୍ଗା ହୁଲାବାର୍ ଲାଗି। ତ ସେନ ଇଟା ପୂଜା କରସନ୍ ଯେନ୍ ବାଲୁକା ପୂଜା ବୋଲସନ୍, ତ ବାଲିରେ ପୂଜା ଇଟା କରାଯାଉଛେ। ତ ଏଇଟା ପୂଜା କରି ସାରଲେ ତାହେରୁ ମୁଇଁ ଡଙ୍ଗା ଡଙ୍ଗି, ତାମାନେ ଡଙ୍ଗାକେ ତାହେରୁ ପୂଜା କରିକିରି ଏଇଟା ଭସାବାର ଅଛି ଡଙ୍ଗା। ବୋଇଲେ ଏଇଟା ପହେଲା ମୁଇଁ ପୂଜା କରସି। ତ ସବୁ ଏତେ ଲୋକ୍ ଥିଲେ ଯେ ନାଇଁ କହନ, ବହୁତଟେ ପୁରା। ମୁଇଁ ଭାବୁଥିଲି ଆମେ ତ ଲେଟ୍ରେ ଗଲାନ, ସଭେ ପୂଜା କରିକିରି ପଲାବେନ ବୋଲିଥିଲି। ଦେଖଲା ବେଲ୍କେ ଆମର୍ ଫିର୍ଲା ତକ୍ ବି ଲୁକେ ଯାଉଥିଲେ ଡଙ୍ଗା ହୁଲି। ତ ଏଇଟା ସିଦ୍ଧି ଆରୁ ତାର୍ ବାପା ଏକା ସାଙ୍ଗେ ଏଇଟା ଡଙ୍ଗା ହୁଲଉଛନ୍। ଦେଖ, ପୁରା ଦୀପ ଘା ନାଇଁ ଜଲ୍ଲା ଯେ ତିନିଟା, ଚାରିଟା, ପାଞ୍ଚଟା ଲେଖାନ୍ ଦେଇ ଦେଇଛନ୍ ଜଲ୍ବା ବୋଲିକିରି। ତ ତାପରେ ହେଇକିରି ଜଲିଛେ, ନାହେଲେ ପବନରେ ନାଇକେଁ ଲିଭି ଯାଉଥା ଦୀପମାନେ, ମାଚିସ୍ ଜଲାଲେ ବି ପୁରା ପ୍ୟାକେଟ୍ଟେ ମାଚିସ୍ ତାମାନେ ସରିଯାଇଛେ। ତ ଇଟା ଦୁହି ବାପ୍ ଝିଅ ଇଟା ଡଙ୍ଗା ହୁଲଉଛନ୍। ବାକି ମୋର୍ ଡଙ୍ଗା ଯେତେବେଲେ ଉହୁଲାସି କିନି, ମୋର୍ଟା କିନି, ଇତାକର୍ଟା କେତେ ବଢ଼ିଆ ଉହୁଲି ଉହୁଲି ଯାଏସି, ବାକି ମୋର୍ ଡଙ୍ଗାଟା ନାଇକେଁ ଯାଉନାଇଥିସି, ତଲେ ଅଲଝି ଯାଉଥିସି। ତ ଦେଖ, ସିଦ୍ଧିର ଡଙ୍ଗା ବି କେତେ ସୁନ୍ଦର୍ ଉହୁଲଉଛେ। ବେଲେ ଇଟା ମନ୍ଦିର୍ରେ ବି କେତେ ଭିଡ଼ ହେଇଛନ୍ ଆଜି ନାଇଁ କହନ। ଭାବୁଥିଲୁ ମନ୍ଦିର୍ରେ ବି ଶିବ ମନ୍ଦିର୍ ଭିତର୍କେ ଢୁକମୁ ବୋଲୁଥିଲୁ, ବାକି କାଁ କରବ, ଯେତେ ଲମ୍ବା ଲାଇନ୍ ଲାଗିଥିଲା ଯେ ପୁରା ନାଇଁ କହନ, ବହୁତ ଲମ୍ବା ଲାଇନ୍ ଲାଗିଥିଲା। ଆମେ କିନି କେଭେ ତାମାନେ ମନ୍ଦିର୍କେ ଯାଇ ନାଇଁ ପାରୁ ଏଇ ଦିନ, ହେଲେ ଇ ଅଲଗା ମନ୍ଦିର୍କେ ଗଲେ ହେତା, ବାକି ରାମେଶ୍ୱର ମନ୍ଦିର୍ ପାଖେ ଇଟା କିନି, ରାମେଶ୍ୱର ମନ୍ଦିର୍ ନ ଇଟା ଡଙ୍ଗା ହୁଲାସୁଁ। ବେଲେ ଇଟା ଦେଖ, ମୋର୍ ଡଙ୍ଗାଟା କିନି ପୁରା କନ୍କେ ପଲାସି, ମଝିକେ ଯିବା କାଁ ବୋଲିଥିଲି ଯେ ନାଇଁ ଯାଉଥାଇ। ତ ବେଲେ ହେନ୍ତା ଏତେ ଭିଡ଼ ସବୁଆଡ଼େ, ବହୁତ ଭିଡ଼ ପୁରା, ନାଇଁ କହନ ଯେତେ ଭିଡ଼ ଯେ। ତ ଥାଉ ବୋଇଲୁ, ଭୋଗ ଟିକେ ଘିନିଥିଲୁ, ଭୋଗ ନିଜେ ସେ ବାହାରେ ଯେନ୍ ପୂଜାରୀ ନାଇଁ ଥିଲେ କାଁ, ସେମାନେ ଫଟେଇ ଦେଲେ ବାହାରେ। ଯେନ ହେଲେ ବି ତ ଭଗବାନ ପାଇଲେ ନ ହେଟା, ଯେନ ପିଟଲେ ବି ଭଗବାନଙ୍କର ନାଁରେ ଯେହେତୁ ଦିଆ ହଉଛେ, ସେଟା ଭଗବାନଙ୍କୁ ମିଲି ଏକା ଯାଏସି। ବେଲେ ଦେଖ, ମୋର୍ ଡଙ୍ଗାଟା କେନ୍ତା ଅଲଝି ଯାଉଛେ ନାଇଁ ଯିବାର୍କେ। ତ ଇଟା ଫେରି ପଲେଇ ଆସ୍ଲୁ କିନି ସୁରେଶ୍ୱର ମନ୍ଦିର୍। ସୁରେଶ୍ୱରୀ ମନ୍ଦିର୍ ବି ଏଟା ଗୁଟେ ଲାଇନ୍ରେ ପୁରା ପଡ଼୍ସି। ତ ଶିବ ମନ୍ଦିର୍ରୁ ଆସ୍ଲା ପରେ ସୁରେଶ୍ୱରୀ ମନ୍ଦିର୍ ଟିକେ ଗଲୁ। ନାଇଁ ଯାଉଁ ବୋଲି ଭାବିଥିଲୁ, ଫେର୍ ବାଟେ ତ ପଡୁଛେ, ହେନ୍ତି ତ ଆର୍ ଆସି ନାଇଁ ପାରବାର୍ ବୋଲିକିରି, ଯେହେତୁ ବାଟେ ପଡୁଛେ, ଯାଉଁ ପଲେଇ ଯିମା ବୋଇଲୁ। ଫେର୍ ସେନୁ ଆସ୍ଲୁ, ଆସ୍ଲା ବେଲେ ନାସ୍ତା ଟିକେ କଲୁ। ନାସ୍ତା କରି ସାର୍ଲା ପରେ ତାହିରୁ ନାସ୍ତା ବୋଇଲେ କାଣା ଯେ ମୁଢ଼ି ଖାଇଲୁ, ମୁଢ଼ି ଆରୁ ସେ, ହଁ, ଝାଲମୁଢ଼ି। ତ ତାପରେ ଆଉ ଇଟା ତାହିରୁ ଗୁଟେ ମଲ୍କେ ଆସ୍ଲୁ, ସୋନପୁର୍ ଆମର୍ ମଲ୍ଟେ। ତ ଇନୁ ଘିନବାର୍ ଥିଲା ଖାଲି ସିଧି ଲାଗି, ଶୀତ ଥଣ୍ଡା ଲାଗଲାନ କିନି, ତ ତାର୍ ଲାଗି ଫୁଲ୍ ପ୍ୟାଣ୍ଟ ସାର୍ଟ ଘିନିଦବ ବୋଲିଥିଲା, ତ ତାର୍ ଲାଗି ଘିନି ଆଇଥିଲୁ, ବାକି ଘିନି ହେଇଗଲା କେତେ ନି କେତେ। ଆଉ ସବକିର ଲାଗି ଗୁଟେ ଗୁଟେ ହେଇଗଲା। ମୁଇଁ ତ ଶାଲ୍ଟେ ବି ଆନ୍ଲି, ତାପରେ ସିଧି ସାର୍ଟ ପ୍ୟାଣ୍ଟ ଦୁଇ ସାର୍ ଆନ୍ଲା, ଆଉ ବେଡ଼ସିଟ୍ଟେ ଆନ୍ଲୁ। ତାପରେ ଛୋଟିଆ କମଲ୍ଟେ, ଛୋଟିଆ କମଲ୍ ବୋଇଲେ 99 ଟଙ୍କାର। ତାମାନେ କି କୁନୁଆ କୁନି ଘରକେ ଆଇଲେ କିନି କପଡ଼ା ଲତା ଉଢ଼ବାର୍ ଲାଗି ନାଇଁ ଥିସି କିନି, ନାଇଁ ଥିସି ବୋଇଲେ ଜହଁ ଲୋକ୍ ଯେତେବେଲେ ହେଇଯିବ ଦେଖବ ସର୍ଟ ହେଇଯାଏସି। ତ ସେଥିର୍ଲାଗି ଭାବ୍ଲି, କମ୍ ଦାମ୍କିଆଟା ରଖିଥିବାର୍ କଥା ଲୁକେବାକର୍ ଲାଗି। ବୋଇଲେ ଏଟା ବେଡ଼ସିଟ୍ ବି ଆନ୍ଲି। ବେଡ଼ସିଟ୍ ଆମର୍ କିନି ଫାଟି ଯାଇଛେ, ଦେଖିଦେବେ, ଗୁଟେ ନ ବେଡ଼ସିଟ୍ ଭଲ୍ଟା ଖାଲି ଅଛେ ଆମର୍ ଘରେ, ବାକି ସବୁ ଫାଟି ଫୁଟା ଗଲାନ। ଫାଟି ଯାଇଛେ। ଆମର୍ ସିଧି ଯେନ୍ କେଚକେଚା କରୁଛେ ନାଇଁ କହନ, ଛୁଆମାନେ ଥିଲେ ପୁରା ଟିକେ କଣା ଥିଲେ କି ନା ଟିକେ ବଡ଼୍ କଣା କରିଦଉଛନ୍ ସେଟା। ବୋଇଲେ ଆମର୍ ସିଧି ହେନ୍ତା କରୁଛେ। ବେଡ଼ସିଟ୍ଟା ବାକି ଭଲ୍ ଲାଗଲା। ଆପଣଙ୍କୁ କେନ୍ତା ଲାଗଲା ଯେ ମୋର୍ ବେଡ଼ସିଟ୍ଟା କହେବେ କମେଣ୍ଟରେ, ଆରୁ ଭିଡ଼ିଓଟା ଦେଖିବେ, ଭିଡ଼ିଓ ଭଲ୍ ଲାଗଲା ବୋଇଲେ କମେଣ୍ଟ କରବେ, ଆରୁ ସବସ୍କ୍ରାଇବ୍ ଟିକେ କରବାର୍ ଲାଗି ନାଇଁ ଭୁଲବେ। ତ ଦେଖୁନ୍, ଆଜିର ଭିଡ଼ିଓ ତ ଆଜି ମାନେ କାର୍ତ୍ତିକ ପୂର୍ଣ୍ଣିମା ଡଙ୍ଗା ହୁଲାରେ ନ ପଲେଇଗଲା, ଆଉ ମାର୍କେଟିଂରେ ପଲେଇଗଲା। ରନ୍ଧା ବଢ଼ା ଯେ ନାଇଁ କାଏଁ ମୁଇଁ କିଛି କରିକି ନାଇଁ ଯାଇ। ଇହାଚିନି ଟାଇମ୍ ହେଇଗଲାନ ପୁରା 12, କେତେବେଲେ ରାନ୍ଧମି ଯେ କିଏ ଜାନେ। ଆମର୍ ଖାଇଲା ବେଲେ 2 ବାଜବା ବାଗିର୍ ଲାଗୁଛେ। ତ ରାନ୍ଧବାଟା ବେଶୀ ଟାଇମ୍ ନାଇଁ ଲାଗଲା, ରାନ୍ଧିଦେଲି ଫଟାଫଟ୍। ଭାତ୍ କଲି ଆଉ ଡାଲି ରାତିର ଥିଲା ଡାଲମା, ତ ସେଥିର୍ଲାଗି ନାଇଁ କାଏଁ ଡାଲମାଟା ଅଛେ ଯେହେତୁ ବୋଇଲି ଆଲୁ ପୋଟଲ୍ ଭାଜି ଦେଇଥିଲି ଖାଲି, ସେଟା ମୁଇଁ ଭିଡ଼ିଓ ନାଇଁ କରି ବଲ ତ, ବେଲେ ଖାଲି ଆଲୁ ପୋଟଲ୍ ଭଜା କାଣା ଦେଖାମି ବୋଇଲି, ତ ସେଟା ମୁଇଁ ଭିଡ଼ିଓ ନାଇଁ କରି। ଆରୁ ଆଜ୍ଞା ଖାଇଲେ ପଖାଲ୍ ଭାତ୍, ମୁଇଁ ଖାଇଲି ଶୁଖା ଭାତ୍। ଆଉ ସିଧି ଆର୍ ମୁଇଁ ଶୁଖା କରି ଖାଇଲୁ। ଶୁଖା କରିଥିଲି ସମସ୍ତଙ୍କର୍ ଲାଗି, ବାକି ଆଜ୍ଞା ପଖାଲ୍ ଖାଇମି ବୋଇଲେ। ତ ପାତଲ୍ଘଣ୍ଟା ଟିକେ ଭାଜିକିରି ଧନିଆ ପତର୍ ମୂଲା ମୂଲି କରି ଏନ୍ତି ଖାଇଦେଲୁ। ଆଉ ବେଡ଼ସିଟ୍ଟା ତ ଭଲ୍ ଟିକେ କପଡ଼ା ମିକ୍ସ ଅଛେ, ପୁରା କଟନ୍ ନାଇଁ ସେ, ବାକି ଭଲ୍ ଲାଗଲା ଡିଜାଇନ୍। ଗାଁନି ବୁଲି ବୁଲାକିରି ଆସ୍ଲୁ ସବୁ ମନ୍ଦିରରୁ। କେତେ ଭିଡ଼ ଯେ ନାଇଁ କହନ ମନ୍ଦିର ମାନେ। ଇହାନି ଫେର୍ ରନ୍ଧା ବଢ଼ା କଲେ ଯାଇକିରି ରାନ୍ଧ୍ମି ବାଢ଼୍ମି ଇହାଚିନି। ଆଉ ପୁରା 12 ବାଜିଗଲା, ପୁରା 12। ଆଜି ଆର୍ ଟିଫିନ୍ ନାସ୍ତା ବି ନାଇଁ କରି ବାକିଟା ମୁଢ଼ିରେ ରହିଗଲୁ। ଆଉ ଇହାଚିନି ପହଞ୍ଚିଲୁ, ସବୁ ସାମାନ ପତର ମାର୍କେଟିଂ ପୁରା କରିକିରି 1500 ଟଙ୍କାର ସାମାନ ପୁରା ଘିନଲୁ। ହେନ୍ତା ହେସି, କାହିଁ ଗଲେ ଗୁଟେ କିନି ନାଇଁ ଘିନେ, ନାଇଁ ଘିନେ ବଲବ, ଘିନି ଯାଏସି କେତେ। ଆଉ ହେଲା ସେ ମଲ୍ଟାକୁ ଯାଇଥିଲୁ କିନି, ତ ବେଡ଼ସିଟ୍, କମ୍ବଲ ଟିକେ ଟିକେ ଏନ୍ତା ଆନିଛୁଁ। ସିଧି ଲାଗି ତାର୍ ଶୀତ ଦିନିଆ ସାର୍ଟ ପ୍ୟାଣ୍ଟ ମାନେ ଗୁଟେ ଦୁଇଟା ଆନଲା। ହେନ୍ତିକିରି ଆସୁନ୍ ଆସୁନ୍ ପୁରା 12 ବାଜିଗଲା। ଇହାନି ଫେର୍ ଭାତ୍ ରାନ୍ଧ୍ମି, କେତେ ଟାଇମ୍ ହେବା ଯେ କି ଜାନେ। ଆଜି ଫେର୍ ବୁଧବାର, କାଲ୍‌କି ଗୁରୁବାର ବେଲେ ନାଇଁ କେଁ ପୁରା ଆଜି କାମ୍ ଆଜିନ ବେଶୀ ହେସି। ଯାଉଛେଁ ଫେର୍ କାମ୍।